ଆଜ୍ଞା ଜୁହାର। ଆର୍ କେନ୍ତା ଅଛନ୍? ଆମର୍ ସବୁ କବିତା କଥାନି ଦେଖୁଛନ୍ ତ? ଆପଣ ଦେଖୁଛନ୍, ଶୁନୁଛନ୍ ବୋଲି ଆମେ ନେଇକରି ଆସିଛୁଁ ନୂଆ ନୂଆ କବିତା, ନୂଆ ନୂଆ କଥାରେ। ଆଜିର ଗୋଟେ କବିତା, ସମ୍ବଲପୁରୀ କୌଶଲୀ କବିତା। କବିତାର ଶୀର୍ଷକ ଉଠ୍ ଗୋ ମା ଉଠ୍। ଯଦି କବିତା ବନେ ଲାଗବା, ଲାଇକ୍ କରବେ, କମେଣ୍ଟ କରବେ ଆର୍ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବେ। ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ପାସରିବେ। ମା, ହଏ ଗୋ ମା, ତୁମ୍ ପଡ଼ିକରି ଫାରସ୍ କରୁଛୁ କେତେ? ଉଠଲେ ତୁଇ ନାଇଁ ହେତା କେଁ? ଲୋକ୍ କାଁ ବଲବେ ତତେ? ଡାକି ଡାକି ମୁଇଁ ଥକି ଗଲିନ। ଲାଗୁଛେ ମତେ ଭୋକ୍। କାଏଁ ହେଲା ଯେ ଏତେ ରୁଷିଛୁ? କାଣା କଲି ମୁଇଁ ଦୋଷ୍? ଏତ୍କି ବେଲ୍ କେଭେ ନାଇଁ ଶୋ, ଆଏଜ୍ ଯାଇଛୁ ଶୁଇ। କୁଲେ ବସେଇ ଅମୃତ ଧାରକେ ଦେ ଗୋ ମା ପିଏଇ। ତୋର୍ କୋଲ୍ ଆର୍ ପନତ୍ କାନି ସବୁବେଲେ ମୋର୍ ସାହା। ତୁଇ ଯଦି ମତେ ଏନ୍ତା କରବୁ, ଆର୍ କିଏ କରବା ଆହା? ମିଛର୍ ମାୟାର୍ ସଂସାରେ ତୁଇ ଏକ୍ଲା ଅଟୁ ସାର୍। ତୋର୍ ବିନେ ଇ କଅଁଲି ଜୀବନର୍ ହେଇଯିବା ଛାରଖାର୍, ହେଇଯିବା ଛାରଖାର୍। ଉଠ୍ ଗୋ ମା, ଉଠ୍, ଉଠ୍ ଗୋ ମା, ଉଠ୍।